ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଏ ବହୁତ ଦିନ ହେଲାନ ଭିଡ଼ିଓ ନି ଦେଇ, ତ ଏଖେନ୍ ମୁଇଁ ଭିଡ଼ିଓ ଦେବି, କଣ୍ଟିନ୍ୟୁ ସବୁଦିନ ଦେବି। ଦେଖୁନ୍, ସକାଳୁ ସକାଳୁ ମୁଇଁ ଏନେ କ୍ଷୀରା ଖାଉଥିଲି ଆଉ ଭିଡ଼ିଓ ଟିକେ ବନାସି କହିଲି, ଆଉ ମୋର୍ ଦେହେ ବି ଭଲ୍ ହେଲାନ। ଦେଖୁନ୍ ତ, ଆଜକା ଖରା ଦଉଛେ, ଧୁମ୍ ବର୍ଷଲା ସୋମବାର, ମଙ୍ଗଳବାର। ହାଏ ଫ୍ରେଣ୍ଡସ୍, ଏଖେନ୍ ମୁଇଁ ଆସିଗଲି ଅଙ୍ଗନବାଡ଼ିରୁ। ନନୀର ଛତୁଆ ଗିରା ମିଲଲା ତ, ତାର୍ ଲାଗି ଏଖେନ୍ ଅନ୍ଧାର କରୁଛେ। ଦେଖୁନ୍, ଏଟା ଖରା ଦେଲା, ଅଧା ଲୁଗା ଆମେ ଏତନି କେତେ ଲୁଗା ଏଟା ଶୁଖେଇଛୁଁ, ଦେଖୁନ୍ ଛତ୍ ଉପରେ। ଆଜ୍ ଖରା ଦେଲା, ଧୁଇଲି ବେଲେ ଧୁଇଛୁଁ ସଭିଏଁ ଗାଁରେ। ଦେଖୁନ୍, ତଲେ ଦେଖ, ଉପରେ ଦେଖ, କେତେ ଲୁଗା ଏଟା। ଫେର୍ କାଁ ଦେ କଞ୍ଚା ଲୁଗା ଏତ୍କି। ସବକର୍ ଘରେ ଲୁଗା ଆଉ ଲୁଗା। ଦେଖୁନ୍, ଛତ୍ ଉପରେ ସବକର୍। ଏଟା ଶୁଖି ଯାଇଛେ, ଏଟାକେ ମୁଇଁ କପଡ଼ା ଗିରାକେ ସବୁ ସାଉଁଟି ନେସି, ଓଦା କପଡ଼ା ଗିରାକେ ଶୁଖାବି। ମୁଇଁ କାଲ୍ ଆଉ ଭିଡ଼ିଓ ଫିଡ଼ିଓ ନି ବନାଏ, ଏଟା ମୁଇଁ ସକାଲେ ବନଉଛେଁ। ଏଟା ଦେଖୁନ୍, ଉଠିଲି ନ, ଆଜ୍ ଉଠିଲି ଟିକେ ଡେରିରେ ଉଠିଲି, 7 ବାଜେ। ଭଲ୍ ନି ଲାଗୁଥିଲା ତ ମୋର୍ ବଡ଼ ପିଠା ବନଉଥିଲା ବେଲେ, ଯାହା ତମେ ଗାଧି ଆଇବ, ମୁଇଁ ବନାବି କହେଲି। ଅଧା ବନାଲି ଆଉ ମତେ ବହୁତ ଭୋକ୍ ଲାଗଲା ବେଲେ ଟିକେ ଛାଡ଼ିକିରି ମୁଇଁ ଆସିଗଲି ବ୍ରଶ୍ କରିକେ ଯେ, ଆଉ ଏଟା ବ୍ରଶ୍ କରଲି। ଆଉ ଏଖେନ୍ ଖାଲି ପେଟେ ମୋକେ ମେଡ଼ିସିନ୍ ଖାଇବାର୍ ଅଛେ, ଦୁଇଟା ଦୁଇଟା। ଦେଖୁନ୍, ଏଟା ଏଖେନ୍ ଖାଇବି ଆଉ ପଛେ ନାସ୍ତା ଟିକେ କରବି। ଆଉ ନନୀ ଦେଖୁନ୍ କେତେ ଅବସ୍ଥା ମୋର୍ ବେଡ୍‌କେ କରିଛେ, ହେଟା ବି ସଜାବି। କାଏଲ୍ ନୁ ଭଲ୍ ଖରା ଦେଉଛେ, କାଲ୍ ତ ଆପଣମାନକେ ଦେଖାଲି କେତେ ଲୁଗା ଶୁଖେଇଥିଲୁ। ତ ଏଟା ସକାଳୁ ସକାଳୁ ଦେଖୁନ୍, ଏଟା ମର୍ଣ୍ଣିଂରେ କେନ୍ତା ଦେଖାଯାଉଛେ ଆମର୍ ଘର୍, କେତେ ସୁନ୍ଦର୍ ଦେଖାଯାଉଛେ। ଆଉ ଏଟା ମୋର୍ ଶ୍ୱଶୁର୍ ଆଉ ନନୀ ଖାଇଥିଲେ ବେଲେ ଏଟା ମାଜି ମୁଜା କରି ନେଉଛେ। ଫେର୍ ମୁଇଁ ନାସ୍ତା କରବି, ଆଉ ନାସ୍ତା କରି ସରାବି ଆଉ ମେଡ଼ିସିନ୍ ଖାଇବି। ତ ଅଧା ପିଠା ବନେଇଛେଁ, ଦେଖାବି। ଚକେଲ୍ ପିଠା ବନଉଥିଲି, ସେ ପିଠାଟା କିନି ପୁରା ଖେଁଡ଼ିଆ ଖେଁଡ଼ିଆ ହଉଥିଲା, ଟିକେ ବି ଭଲ୍ ନି ହେଇ। ଆପଣମାନକେ ଦେଖାବି ହେଲା। ଏଟା ଦେଖୁନ୍, ମୁଇଁ ରନ୍ଧା ଘର୍ ପହଞ୍ଚି ଗଲି। ଏଖେନ୍ ଖୁରି ବାସନ୍ ଗିରା ଏଟା ରଖି ଦେଉଛେଁ। ଆଉ ଭଏସ୍ ଓଭର୍ ଦେବା ବେଲେ ବି କେନ୍ତା ସେଁ ସେଁ ହେଉଛେ ଦେଖୁନ୍। ଆଉ ମୁଇଁ ଧୀରେ ଧୀରେ ଭଏସ୍ ଓଭର୍ ଦେଉଛେଁ। ତ ଏଟା ଦେଖୁନ୍, ଏନେ ପିଠା ବନଉଥିଲି ଯେ ପିଠାର ହାଲତ୍ ଦେଖୁନ୍, ଏନ୍ତା ନ ଗୁଣ୍ଡା ହେଇ ହେଇକିରା ଯାଉଥିଲା, ସବୁବେଲେ ନ ଗୁଣ୍ଡା ହେଇକିରି ଯାଉଥିଲା। ଏଟା ମୁଇଁ ଗୁଟେ ପ୍ଲେଟ୍ ଆନିକରି ଗଲି ରନ୍ଧା ଘରକେ, ଏଟା ପ୍ଲେଟ୍ ଆନିକିରି ଆଇଲି। ଦେଖୁନ୍ ତ, ଆଉ ଛୋଟ ଟିକେ ଗିଲାସ୍‌ରେ ପାଏନ୍ ବି ଆନି ଆସ୍‌ଲି। ଆଉ ଏଟା ଦେଖୁନ୍, ଏଖେନ୍ ମୁଇଁ ପିଠା ଖାଉଛେଁ। ଏଟା ଦେଖି ପାରୁଥିବେ ଆପଣମାନେ ପିଠା କେନ୍ତା ହେଇଛେ, ଆପଣମାନକେ ତ ଦେଖାଲି। ହେଲେ ବି ମକେ ଧୁମ୍ ଭୋକ୍ ଲାଗୁଛେ ବେଲେ ଏଟା ଇନେ ନ ବନାଲି ଆଉ ଇନେ ନ ବସିକିରି ଖାଇ ଦଉଛେଁ। ମତେ ତ କେନ୍ତା ଲାଗୁଛେ ଯେ କଥା ଲାଗି ଯେ ବି ମନ୍ ନି କରସି, ବାକି କାଁ କରବ, ଲାଗୁଛେ। ତ ଆପଣମାନକେ ଯଦି ଇ ଭିଡ଼ିଓଟା ଭଲ୍ ଲାଗ୍‌ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଇନେ ଦେଖୁନ୍, ମୁଇଁ ଏଖେନ୍ ଖାଇଲି ପିଇଲି, ଏଖେନ୍ ଖାଇବାର୍ ବାଦେ ମେଡ଼ିସିନ୍‌ଟା ମକେ ଖାଇବାର୍‌କେ ଦେଇଛନ୍ ଡକ୍ଟର, ତ ଏଟା ଖାଉଛେଁ। ଆଉ କାଏଁଥିର୍ ଲାଗି ଏନ୍ତା ହଉଛେ ଯେ ମୁଇଁ ଆପଣମାନକେ ଆଉ ଗୁଟେ ଭିଡ଼ିଓରେ ବତାବି। ଏତ୍କି ନ ଭିଡ଼ିଓ, ଟାଟା, ବାଏ ବାଏ। ଆପଣମାନେ ଭଲରେ ଥିବେ।